ପାଟିରେ ଦେଲେ ମିଲେଇ ଗଲା ବାଗିର୍ ଗୋଟେ ପିଠାର ରେସିପିଟେ ନେଇକରି ଆସିଛେଁ। ଦେଖବାର୍ ଲାଗି ଯେତେ ସୁନ୍ଦର ଲାଗୁଛେ ପିଠାଟା, ଖାଇବାର୍ ଲାଗି ସେତେ ବଢ଼ିଆ ଲାଗ୍ବା। ତ ରେସିପି ଆମେ ଷ୍ଟାର୍ଟ କର୍ମା। ମୁଇଁ ଏନେ ଗ୍ୟାସରେ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ 2ରୁ 3 ଚାମଚ ମୁଇଁ ଘି ଦେବି। ଘିରେ ବନାବେ ଇ ପିଠା, ଟେଷ୍ଟ ବହୁତ ବଢ଼ିଆ ଲାଗ୍ବା। ଇନେ ଘିଟାକେ ଟିକେ ହାଲକା ଗରମ ହେବାର୍ ଲାଗି ଦେମା। ଯେତେବେଲେ ଭଲ୍ ଭାବେ ଗରମ ହେଇଯିବା, ସେଥିରେ ଆମେ ଗୋଟେ ଗିନା ଆମେ ସୁଜି ଦେଇଦେମା, ପତଲା ଦାନା ବାଲା ନେବେ। ସୁଜିକେ ଦେଇ ସାରିଲା ପରେ ଆମେ ଲୋ ଟୁ ମିଡିୟମ ଆଞ୍ଚରେ ସୁଜିକେ ଭଲ୍ ଭାବେ ଭାଜିଦେମା, ଯେତେବେଲେ ଯାଏ ସୁଜିର କଞ୍ଚା ସ୍ମେଲ ନି ଯାଇଛି ଆଉ ସୁଜି ଭଲ୍ ଭାବେ ଭାଜି ନି ହେଇଛି। ତ ଏବେ ଦେଖିପାରୁଥିବେ, ଲଗାତାର ମୁଇଁ ସୁଜିକେ ଭାଜି ଦଉଛେଁ। ବିଲକୁଲ ବି ହାଇ ଫ୍ଲେମ୍ ନି କରବେ ଗ୍ୟାସର ଆଞ୍ଚଟାକେ, ଲୋ ଟୁ ମିଡିୟମ ଆଞ୍ଚରେ ହିଁ ଭାଜବେ, ବହୁତ ବଢ଼ିଆ ଭାବେ ସୁଜି ଆମର ଭାଜି ହେବା। ସାଙ୍ଗମାନେ, ଆଜିର ଭିଡିଓ ଯଦି ଭଲ୍ ଲାଗ୍ବା, ରେସିପି ଯଦି ଭଲ୍ ଲାଗ୍ବା, ତ ଭିଡିଓଟାକେ ଲାଇକ୍ ଜରୁର କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ସାଙ୍ଗମାନେ, ଆପଣ କେନ୍ ଜାଗାରୁ ମୋର୍ ଭିଡିଓଟାକେ ଦେଖୁଛନ୍, ଆପଣ କମେଣ୍ଟ ସେକ୍ସନରେ ଜରୁର ଜଣାବେ, ତାକି ମୁଇଁ ବି ଜାନି ପାରବି ମୋର୍ ଭିଡିଓ କେନ୍ ଯାଏ ଯାଉଛି। ଆଉ ଇନେ ଆମର ସୁଜି ବି ବହୁତ ବଢ଼ିଆ ଭାବେ ଭାଜି ହେଇଗଲାନ, ତାର କଲର ବି ଚେଞ୍ଜ ହେଇଗଲାନ। ଏବେ ଇନେ ମୁଇଁ ଦେଇଦେବି କ୍ଷୀର। କ୍ଷୀର ଇନେ ମୁଇଁ 1.5 ଗିନା ନଉଛେଁ। ସୁଜି ଇନେ ମୁଇଁ ଗୋଟେ ଗିନା ନେଇଥିଲି, ତାର ଲାଗି କ୍ଷୀର ମୁଇଁ 1.5 ଗିନା ନଉଛେଁ। ଆପଣ କ୍ଷୀର ଜାଗାରେ ପାଣି ବି ନେଇ ପାରବେ, କିନ୍ତୁ ଯଦି କ୍ଷୀର ଦେବେ ତ ଟେଷ୍ଟ ବହୁତ ବଢ଼ିଆ ଲାଗ୍ବା, ଟେଷ୍ଟ ବଢ଼ିଯିବା। ଏବେ କ୍ଷୀରକେ ଦେଇ ସାରିଲା ପରେ ଆମେ ଲଗାତାର ତାକେ ଚଲାତେଲ୍ ଯିମା। ଆପଣ ଇ ଜାଗାରେ ଚାହିଁବେ ବେଲେ ଗୋଟେ ଚାମଚ ଆପଣ ଚିନି ବି ମିଶେଇ ପାରବେ, ଆଉ ଟିକେ ନୁନ୍ ବି ମିଶେଇ ପାରବେ, କିନ୍ତୁ ମୁଇଁ ବିଲକୁଲ ବି କିଛି ୟୁଜ୍ ନି କରି, କାଏଁଯେ କି ମୁଇଁ ଇନେ କ୍ଷୀରକେ ଦେଇଛେଁ, ଆଉ କ୍ଷୀରକେ ଦେବେ ହେଲେ ଟିକେ ହାଲକା ମିଠା ବି ଲାଗ୍ସି, ସେଥିଲାଗି ମୁଇଁ ଇନେ ଚିନି ଏଡ୍ ନି କରି। ଯଦି ଆପଣ ପାଣିରେ ବନଉଛନ୍ ଜନ୍ତୁଣିଟା, ସେଥିରେ ଆପଣ 1ରୁ 2 ଚାମଚ ଆପଣ ଚିନି ଦେଇଦେବେ, ତାରପରେ ଆପଣ ଜନ୍ତୁଣିଟା ବନାବେ, ସେଟା ଫିକା ନି ଲାଗେ। ତ ଇନେ ଦେଖିପାରୁଥିବେ, କିଛି ମିନିଟ ପରେ ଆମର ପୁରା do ready ହେଇଗଲାନ। ଯେତେବେଲେ ଆମର ଜନ୍ତୁଣି ଇ ଷ୍ଟେଜକେ ଆସିଯିବା, ସେତେବେଲେ ଆପଣ ଗ୍ୟାସର ଫ୍ଲେମଟାକେ ସ୍ଲୋରେ ରଖିଦେବେ ଆଉ 1 ମିନିଟ ଆପଣ ଭଲ ଭାବେ ଟିକେ ଜନ୍ତି ଦେବେ, ତାରପରେ ଆପଣ ଗ୍ୟାସକେ ବନ୍ଦ କରିଦେବେ। ଇନେ ଗ୍ୟାସକେ ମୁଇଁ ବନ୍ଦ କରିଦେଇଛେଁ। ଏବେ ତାର ଉପରେ ମୁଇଁ ଟିକେ ଘି ଦେଇଦେବି, ଗୋଟେ ଚାମଚ ଦେଇଛେଁ, ଉପରେ ଦେଇଦେବେ, ବହୁତ ବଢ଼ିଆ ଆମର ଡୋଟା ଚିକନିଆ ହେଇଯିବା। ଏବେ ମୁଇଁ ଘିଟାକେ ଦେଇକରି ଭଲ ଭାବେ ଗୋଲେଇ ଦେଇଛେଁ। ମୁଇଁ ଇନେ ଗ୍ୟାସକେ ବନ୍ଦ କରିଦେଲିନ। ଆପଣ ବନ୍ଦ କରି ସାରିଲା ପରେ ଆପଣ ଘିଟାକେ ଦେବେ। ଏବେ ଇନେ ଦେଖିପାରୁଥିବେ, ଆମର ଜନ୍ତୁଣି ପୁରା ଭାବେ ରେଡି ହେଇଯାଇଛେ। ତ ଏବେ ଆମେ ଗୋଟେ ପ୍ଲେଟରେ ବାହାର କରିଦେମା ଆଉ ତାକେ ଟିକେ ଥଣ୍ଡା ହେବାର ଲାଗି ଛାଡିଦେମା। ଜନ୍ତୁଣିଟାକେ ବେଶୀ ଥଣ୍ଡା ହେବାର ଲାଗି ବି ନି ଦେବେ, ହାଲକା ସେଟା ଗରମ ଥିବା ଅବସ୍ଥାରେ ଆପଣ ତାକେ ଚଟକିବେ, ସେଟା ବହୁତ ବଢ଼ିଆ ଭାବେ ନରମ ହେବା। ତ ଏନେ ଟିକେ ଦେଖିପାରୁଥିବେ, ହାଲକା ଗରମ ଅଛି, ତ ହାତରେ ଟିକେ ମୁଇଁ ଘି ନେଇଗଲି ଆଉ ଭଲ ଭାବେ ଘଷିଦେବେ ଘିଟାକେ ହାତରେ ଆଉ ତାକେ ଭଲ ଭାବେ ଚଟକି ଦେବେ ଜନ୍ତୁଣିଟାକେ। ଜନ୍ତୁଣିକେ ଆପଣ ଭଲ ଭାବେ ଟିକେ ଚଟକିବେ, ଯେନ୍ତା କି କ୍ରେକ୍ ନି ଆସୁଥିବାର କଥା ଆମର ପିଠାରେ। ତ ଏନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଚଟକି ଦଉଛେଁ। ଆଉ ଯେତେ ଭଲ ଭାବେ ଚଟକିବି, ଆମର ପିଠାଟା ସେତେ ଚିକନିଆ ବନବା। ତ ଏନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଚଟକି ଦେଇଛେଁ, ଆଉ ଏଇଟା ପୁରା ଭାବେ ରେଡି ହେଇଯାଇଛେ। ଆଉ କେତେ ଚିକନିଆ ହେଇଛେ ଆପଣ ଦେଖିପାରୁଥିବେ। ଏବେ ଆମେ ତାର ପିଠା ଗଢ଼ମା। ତ ମୁଇଁ ହାତରେ ଟିକେ ଘି ନେଇଯାଇଛେଁ, ଆଉ ଭଲ ଭାବେ ଘଷି ଦେବେ ଦୁହି ହାତରେ। ଏବେ ଆମେ ଜନ୍ତୁଣିରୁ ଟିକେ ନେମା, ଆଉ ଯେନ୍ତା କି ଆମେ ଗୁଲାବ ଜାମୁନ ବନାବାର ଲାଗି ଯେତ୍କି ଆମେ ଡୋଟା ନେଇଥିସୁଁ, ସେଇ ଭଳିଆ ନେମା, ତାନୁ ଟିକେ ବେଶୀ ରହେବା। ଆଉ ତାକେ ହାତରେ, ଦୁହି ହାତରେ ଭଲ ଭାବେ ଚଟକିବେ, ଯେନ୍ତା କି ମୁଇଁ ଆପଣକେ ଦେଖଉଛେ, ସେ ଭଳିଆ ଯଦି କରବେ, ବିଲକୁଲ ବି କ୍ରେକ୍ ନି ଆସେ ଆମର ପିଠାରେ, ଆଉ ବହୁତ ଚିକନିଆ ବନବା। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ଆପଣକେ ଭିଡିଓରେ ଦେଖଉଛେ, ସେ ଭଳିଆ ଯଦି ଆପଣ ଏନ୍ତା କରୁଛନ୍, ତ ପୁରା ପରଫେକ୍ଟ ବନସି ଆମର ପିଠା, ଏଇ ପିଠାଟା, ଆଉ ବିଲକୁଲ ବି କ୍ରେକ୍ ନି ହୁଏ, ଆଉ ବହୁତ ବଢ଼ିଆ ଭାବେ ଛାନି ହେବା। ତ ଇନେ ଦେଖିପାରୁଥିବେ, ମୁଇଁ ରାଉଣ୍ଡ ସେପର ଦେଇ ଦେଇଛି, ଆଉ ବିଲକୁଲ ବି କ୍ରେକ୍ ନି ହେଇ ଆପଣ ଦେଖିପାରୁଥିବେ। ଏବେ ହାତରେ ଟିକେ ଆମେ ପାପୁଲିରେ ଦବେଇ ଦେମା, ତାକେ ଟିକେ ଚେପଟା କରିଦେମା। ଏବେ ଆମେ ତାକେ ହାର୍ଟ ସେପର ଦେଇଦେମା। ଯଦି ଆପଣ ଚାହିଁବେ, ଯେନ୍ତା କି ମୁଇଁ ଚେପଟା କରିଥିଲି, ସେ ସାଇଜର ବି ଆପଣ କରିପାରବେ, ସେ ସେପର। ଆଉ ଯଦି ଚାହିଁବେ ବୋଲେ ରାଉଣ୍ଡ ସେପର ବି ଆପଣ କରିପାରବେ, ଗୋଲ ସାଇଜର। ତ ଇନେ ଦେଖିପାରୁଥିବେ, ମୁଇଁ ହାର୍ଟ ସେପର ମୁଇଁ ବନେଇଛେଁ, ଦେଖବାର୍ ଲାଗି ବି ସୁନ୍ଦର ଲାଗବା। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ବନେଇଛେଁ, ସେ ଭଳିଆ ସବୁଟାକେ ଆପଣ ବନେଇକରି ରେଡି କରିଦେବେ। ତ ଇନେ ମୁଇଁ ସବୁଟାକେ ବନେଇକରି ରେଡି କରିଦେଇଛେଁ, ଆଉ ଇନେ ଦେଖିପାରୁଥିବେ, ସବୁଟା ବହୁତ ବଢ଼ିଆ ସେପ୍ ଆନିଛେ, ଆଉ ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗୁଛେ। ଏବେ ଆମେ ତାକେ ଛାନିଦେମା। ଛାନବାର୍ ଲାଗି ଇନେ ତେଲ ଗରମ ହେବାର୍ ଲାଗି ରଖିଦେଇଥିଲି। ଭଲ ଭାବେ ତେଲ ଗରମ ହେଲା ପରେ ଆପଣ ଛାନବେ, ଆଉ ଗ୍ୟାସର ଫ୍ଲେମଟାକେ ଆପଣ ଲୋ ଟୁ ମିଡିୟମ ଆଞ୍ଚରେ ରଖିଥିବେ। ଯଦି ଆପଣ ହାଇ ଫ୍ଲେମରେ ଛାନୁଛନ୍, ତ ସେଟା ଭିତରଟା ଭଲ ଭାବେ ନି ସିଝେ ଆମର ପିଠାଟା, ଆଉ ଉପରଟା ବହୁତ ଜଲଦି ଲାଲ ହେଇଯିବା। ପିଠାଟାକେ ଦେଇ ସାରିଲା ପରେ କିଛି ସେକେଣ୍ଡ ଛାଡ଼ିଦେବେ। ଟିକେ ପିଠାଟା ସିଝି ଗଲା ପରେ ତାକେ ଆପଣ ଗୋଟେ ଚାମୁଚରେ ହଉ ୟା ତ ପାତିଆରେ ଆପଣ ଭଲ ଭାବେ ପଲଟେଇ ଦେବେ। ଆଉ ଇନେ ଟିକେ କଲର ଆସିଗଲା ନା, ଇନେ ଦେଖିପାରୁଥିବେ। ତ ଚାମୁଚରେ ଏନ୍ତା ତାକେ ଟିକେ ଏପଟ ସେପଟ କରି ଦଉଥିବେ, ତାକି ଦୁହି ପଟଟା ଭଲ ଭାବେ କଲର ଆସିଯିବା ଆଉ ଭଲ ଭାବେ ଭିତର ଯାଏ ସିଝିଯିବା। ଇନେ ଦେଖିପାରୁଥିବେ, ଭଲ ଭାବେ ଛାନି ହେଇଯାଇଛେ, ତାର କଲର ବି ପୁରା ପରଫେକ୍ଟ ଆସିଛେ। ତ ଏବେ ଆମେ ତାକେ ପ୍ଲେଟରେ ବାହାର କରିଦେମା। ତ ଗୋଟେ ଗୋଟେ କରି ମୁଇଁ ସବୁଟାକେ ଚାମୁଚରେ ବାହାର କରିଦଉଛେ। ଆଉ ଇନେ ଦେଖିପାରୁଥିବେ, ଆମର ହାର୍ଟ ସେପର ପିଠା କେତେ ସୁନ୍ଦର ବି ଲାଗୁଛେ। ଆପଣ ଯେନ୍ସି ସେପ୍ ବି ଆପଣ ଦେଇପାରବେ। ଇନେ ମୁଇଁ ସବୁ ପିଠାକେ ବନେଇକରି ରେଡି କରିଦେଇଛେ। ଏବେ ତାର ଲାଗି ଆମେ ଗୋଟେ ଶିରାଟେ ବନାମା। ତ ଗୋଟେ ଜାଗାଟେ ମୁଇଁ ବସେଇ ଦେଇଛେ, ସେଥିରେ ଗୋଟେ ଗିନା ମୁଇଁ ଚିନି ନଉଛେ। ଯେତ୍କି ଆପଣ ସୁଜି ନେଇଥିବେ, ସେତ୍କି ଆପଣ ଚିନି ନେବେ। ଇନେ ଗୋଟେ ଗିନା ମୁଇଁ ପାଣି ଦେଇଦେବି। ଗୋଟେ ଗିନା ଚିନିରେ ଗୋଟେ ଗିନା ଆପଣ ପାଣି ନେଇଯିବେ। ସେଥିରେ ଦୁଇଟା ଇଲାଚିକେ ଆପଣ କୁଟି କରି ଦେଇଦେବେ, ଫ୍ଲେଭର ବହୁତ ବଢିଆ ଆସବା। ଏବେ ଇନେ ଆମେ ଶିରାକେ ଗୋଟେ ତାର ବା ଦୁଇ ତାର ଆମେ ନି କରୁଁ, ଆମେ ଚିନିକେ ବସ୍ ମେଲ୍ଟ ହେବା ଲାଗି ଛାଡ଼ିଦେମା ଆଉ ହାଲକା ତାକେ ଫୁଟବା ଲାଗି ଛାଡ଼ିଦେମା। ଇନେ ଦେଖିପାରୁଥିବେ, ଭଲ ଭାବେ ଟିକେ ଫୁଟି ଆସିଲାନ। ଇନେ ଆମର ଯେନ୍ ଶିରା ବନାମା, ସେଟା ଟିକେ ହାଲକା ଚିପଚିପା ରହିବାର କଥା। ତ ଆପଣ ବେଶୀ ଟାଇମ୍ ଯେ ତାକେ ନି ଫୁଟାବେ। ଆଉ ଆପଣ ଚାହିଁବେ ବେଲେ ଇନେ ଫୁଡ କଲର ବି ଆଡ୍ କରିପାରବେ, କଲର ବହୁତ ବଢିଆ ଆସବା, କିନ୍ତୁ ମୁଇଁ ୟୁଜ୍ ନି କରି। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ତାକେ ଫୁଟେଇ ଦଉଛେ। ଏବେ ଆମେ ତାକେ ଚେକ୍ କରିଦେମା। ତ ଇନେ ମୁଇଁ ଚାମୁଚରେ ଟିକେ ନଉଛେ ଆଉ ହାତରେ ଟିକେ ଛୁଇଁ ଦେଖିବେ, ଟିକେ ହାଲକା ଚିପଚିପା ଲାଗବାର କଥା, ବେଶୀ ବି ଚିପଚିପା ନାଇଁ। ଆପଣ ଦେଖିପାରୁଥିବେ, ଭିଡିଓରେ ମୁଇଁ ଯେନ୍ତା ଦେଖଉଛେ, ହାଲକା ଚିପଚିପା ଅଛି। ତ ଏବେ ଆମେ ଯାହା ବି ପିଠା ବନେଇଥିଲା, ସବୁଟାକେ ଆମେ ଏଥିରେ ଦେଇଦେମା। ଗ୍ୟାସର ଫ୍ଲେମଟାକେ ଇନେ ହାଇରେ ରଖିଦେବେ। ହାଇ ଫ୍ଲେମରେ ଆମେ 1 ମିନିଟ ଯାଏ ତାକେ ଫୁଟେଇଦେମା। ବେଶୀ ଟାଇମ ଯାଏ ଆପଣ ଶିରାରେ ପିଠାଟାକେ ନି ଫୁଟାବେ, ନହେଲେ ସେଟା ଭାଙ୍ଗି ଯିବା। ତ ଏବେ ଆମେ ଇନେ 1 ମିନିଟ ଲାଗି ତାକେ ଫୁଟବାର ଲାଗି ଛାଡ଼ିଦେମା। ସେଟା ପୁରା ପରଫେକ୍ଟ ସୋକ୍ କରସି, ଭିତର ଯାଏ ଶିରାଟା ଭଲ ଭାବେ ପଶି ଯିସି। ତ ଇନେ ଦେଖିପାରୁଥିବେ, ମୁଇଁ ହାଇ ଫ୍ଲେମ କରିଦେଇଛେ ଗ୍ୟାସଟାକେ ଆଉ 1 ମିନିଟ ଯାଏ ଫୁଟେଇଦେବି। ତ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଆମର ଦିଶୁଛି ଆମର ପିଠାଟା ଆଉ ବହୁତ ବଢିଆ ଟେଷ୍ଟି ବି ଲାଗ୍ସି। ଭିତର ଯାଏ ପୁରା ଚିନି ଶିରାଟା ପୁରା ପଶି ଯିସି। ତ ଇନେ ଦେଖିପାରୁଥିବେ, 1 ମିନିଟ ହେଇଯାଇଛେ ଆଉ ଚିନି ଶିରା ବି ଟିକେ ଗାଢା ହେଇଗଲାନ, କାଏଁଯେ କି ଆମେ ହାଇ ଫ୍ଲେମରେ ପକଉଛୁଁ। ତ ଇନେ ଦେଖିପାରୁଥିବେ, ପୁରା ପରଫେକ୍ଟ ବନିଗଲାନ ଆମର ପିଠା। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ତ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ଆଉ ଇନେ ବି ଦେଖିପାରୁଥିବେ, ପିଠା ଆମର କେତେ ସୁନ୍ଦର ସୋକ୍ କରିଛେ। ତ ଏବେ ଆମେ ତାକେ କଭର କରିଦେମା। ତ କଭର କରବାର ଆଗରୁ ମୁଇଁ ଆପଣକେ ଦେଖଉଛେ। ଇନେ ଦେଖିପାରୁଥିବେ, ପୁରା ପରଫେକ୍ଟ ବନିଛେ ପିଠା। କିନ୍ତୁ କଭର କରି କରି ରଖିଦେବେ 5 ମିନିଟ ଲାଗି, ତ ସେଟା ଆଉ ବଢିଆ ସଫ୍ଟ ହେଇଯାଇସି। ତ 5 ମିନିଟ ଲାଗି ମୁଇଁ ଇନେ କଭର କରିଦଉଛେ। 5 ମିନିଟ ପରେ ମୁଇଁ ଆପଣକେ ଦେଖଉଛେ। ଇନେ ଦେଖିପାରୁଥିବେ, 5 ମିନିଟ ହେଇଯାଇଛେ ଆଉ ପିଠା କେତେ ସଫ୍ଟ ହେଇଛେ ଆପଣ ଦେଖିପାରୁଥିବେ। ଦେଖବାରୁ ଆପଣ ଜାଣିପାରୁଥିବେ, ପୁରା ଗୁଲାବ ଜାମୁନ ନୁ ବି ବହୁତ ଟେଷ୍ଟି ଲାଗ୍ସି ଇ ପିଠାଟା। ତ ଇନେ ଦେଖିପାରୁଥିବେ, କେତେ ସଫ୍ଟ ହେଇଛେ ପିଠା। ତ ମୁଇଁ ଏବେ ପ୍ଲେଟିଂ କରି କରି ଦେଖଉଛେ। ବହୁତ କମ୍ ଟାଇମରେ ଇ ପିଠାଟା ବନିଯିସି ଆଉ ଟେଷ୍ଟି ବି ବହୁତ ବଢିଆ ଲାଗ୍ସି। ଆପଣ କେନ୍ସି ପୂଜା ବ୍ରତରେ ବି ଆପଣ କରିପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ପ୍ଲେଟିଂ କରିଦେଇଛି ଆଉ କେତେ ଡେଲିସିୟସ୍ ଲାଗୁଛେ ଆପଣ ଦେଖିପାରୁଥିବେ। ଛୁଆଠୁ ବଡ଼ ଯାଏ ସମସ୍ତଙ୍କୁ ବହୁତ ବଢିଆ ଲାଗ୍ବା। ଆଶା କରବି ଆଜିର ମୋର ଇ ଭିଡିଓ ବହୁତ ପସନ୍ଦ ଲାଗିଥିବା ଆପଣକେ। ଆଉ ଭିଡିଓ ଯଦି ପସନ୍ଦ ଲାଗିଥିବା, ଭିଡିଓଟାକେ ଜରୁର ଲାଇକ୍ କରିଦେବେ। ଇନେ ମୁଇଁ ଆପଣକେ ଗୁଟେ ଖଣ୍ଡ କରି କରି ବି ଦେଖଉଛେ, କେତେ ସୁନ୍ଦର ଦେଖାଯାଉଛି ଆପଣ ଦେଖିପାରୁଥିବେ। ବହୁତ ବି ଟେଷ୍ଟି ଲାଗ୍ସି। ଆପଣ ଥରେ ବନେଇ ଦେଖିବେ ନା, ବାରମ୍ବାର ବନାବାର ଲାଗି ପିଠାକେ ମଜବୁର ହେଇଯିବେ, ଏତେ ସୁଆଦିଆ ବନସି। ତ ଆଜିର ମୋର ରେସିପି ବି ସରିଯାଇଛି, ଆଶା କରୁଛେଁ ଭଲ ଲାଗିଥିବା। ତ ଆଜି ରହିଲି, ଫେର ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.